ଗୁଡ୍ ମର୍ଣ୍ଣିଂ, ହେ ମୋର୍ ସୁନ୍ଦର ସୁନ୍ଦରୀ ମାନେ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ଭଲ୍ ଥିବେ ସମସ୍ତେ। ତ ଇନ ମୁଇଁ ବ୍ରଶ୍ କରୁଛେଁ ଆରୁ ଆଜ୍ ବହୁତ ହି ଏକ୍ସାଇଟେଡ୍ ହେଇକରି ଉଠିଛେଁ, କାରଣ ମତେ ଯିବାର ଅଛେ ଗାଁव, हमारा गाँव। ଆଉ ହେନକେ ଯାଇକରି ଗୁଟେ ଦିନ ପରେ ଫେର୍ ମତେ ଇନକେ ହିଁ ନୁରା ଲାଗବାର ଅଛି, ଫେର୍ ବି ମୁଇଁ ଏକ୍ସାଇଟେଡ୍ ଅଛେଁ। ତ ତାପରେ ଇନ ବ୍ରଶ୍ ପତର୍ ମୁଇଁ ଘସି ପକାଲି। ଚୁଆଁ ଶାଲ୍ ସବୁଦିନ ଆମକେ ଧୁଇବାର୍ ଲାଗି ପଡ଼୍ସି, ଚୁଆଁ ନିକେ ଚୁଆଁ ଖଣି ସବୁ ଆମକେ ଧୁଇବାର୍ ଲାଗି ପଡ଼୍ସି ହର୍ ଦିନ, କାଏଁଥିର୍ ଲାଗି ପତର୍ ପେନ୍ ଆମର୍ ବହୁତ ପଡ଼୍ସି, ସେଥିର୍ ଲାଗି ସବୁଦିନ ସବୁଦିନ ସବୁ ଜିନିଷଟାକେ ଧୁଇବାର୍ ରେତବାର୍ ହେଇ କାମରେ କିନି ମୁଇଁ ବ୍ୟସ୍ତ ହେଇକରି ମୋର୍ ଭିଡ଼ିଓ ମାନେ ବି ପୋଷ୍ଟ କରି ନାଇଁ ପାରୁଛେଁ। ତ ଇନ ପହେଲା କୁରକୁଚା କରିଦେନି, କାରଣ ମୁଇଁ ବ୍ରଶ୍ ଘସିଥିନି, ସେଥିର୍ ଲାଗି ମୁହୁଁ ମୁହାଁ ଟିକେ ଧୁଇ ପକାଲି। ଆରୁ ହେନ୍ତା ବି ତ ଦେଖ, ଉଠିକରି ତ ମୁହୁଁ ଧୁଇଥିସି ନା। ଆରୁ ଦେଖ, ସକାଲୁ ସକାଲୁ କିନି ଯେତେବେଲେ ତକ୍ ମୁହୁଁ ନାଇଁ ଧୁଇବ କିନି, କାହାକେ ମୁହୁଁ ଦେଖାଲେ ଭଲ୍ ନାଇଁ ସେ, ଆର୍ ନିଜକେ ବି ଭଲ୍ ନାଇଁ ଲାଗେ। ତ ପହେଲା ଉଠିକରି ମୁଇଁ ମୁହୁଁ ଟିକେ ଧୁଇ ପକାସି, ତାର୍ ପରେ ଯାଇକରି କିନି ମୁଇଁ ନିତ୍ୟକର୍ମ ଡେଲି ଯେନ୍ଟା ବି ଆମର୍ ସବୁ କାମ୍ ଧାମ୍ ଥିସି, ସେ ସବୁ କାମ୍ କରସି। ତ ଇନ ମୁଇଁ ବ୍ରଶ୍ ତ କରି ସାରିଛେଁ, ଖୁରିଗିନା ଟିକେ ବି ଧୁଇ ଦେମି, ଧୁଇ କରିକିନି ଗାଧା ବୁଡ଼ା କରିଦେମି ଡାଇରେକ୍ଟ ସିଧା। ଆରୁ ଆଜ୍ ବହୁତ ସାରା କାମ୍ ଅଛେ, କାରଣ ମତେ କିନି 1 ବଜା ତକ୍ ରନ୍ଧା ବଢ଼ାରୁ ନେଇକରି ପେକିଂ ପତେ ସବୁ ସାରବାର୍ ଅଛେ। ତ ମୁଇଁ ଗାଧି ବୁଡ଼ି ସାରସି, ତାପରେ ଆପଣମାନଙ୍କର ସଙ୍ଗେ କଥା ହଉଛେଁ ଆରାମସେ। ତ ଚାଲ ଫେର୍। ମୋର୍ ସୁନ୍ଦର ସୁନ୍ଦରୀ ଭାଇ ବହେନ୍ ମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଏକ ନମ୍ବର ମସ୍ତ ଅଛୁଁ। ତ ଆଜ୍ ଆସିଗଲା ସେ ଦିନ, ଆମେ ଯିବାର ଅଛି ଆମର୍ ଗାଁ, ମାଇ ହୋମ୍ ଟାଉନ୍, ମାନେ ମୋର୍ ବାପା ଘର୍ ସେଟା। ତ କିଛି ବର୍ଷ ଆଗରୁ ତ ନାଇଁ ଥିଲା। ମତେ କିନି କହେସନ୍ ଯେ ଦିଦି, ତମର୍ ଷ୍ଟ୍ରଗଲ୍ ଲାଇଫ୍ ବାବଦରେ କହେବ। ତ ମୋର୍ ଲାଇଫ୍ରେ କାଣା ଷ୍ଟ୍ରଗଲ୍ କରିଥିଲି ମୁଇଁ, କାଣା ନାଇଁ କରିଥିଲି, ମତେ କେବେ କେବେ ସୋର୍ ଆଏସି ତ କେବେ କେବେ ମୁଇଁ ପାସରି ଯାଏସି, କାରଣ ହାଫ୍ ଟାଇମ୍ ମେମୋରି ଲସ୍ ହେଇଯାଏସି ମୋର୍। ତ କାଣା ଜାନବାର୍ ଅଛି ମତେ କମେଣ୍ଟ କରବ, ମୋର୍ ଲାଇଫ୍ ବାବଦରେ କିଛି ବି ଜାନବାର୍ ଅଛି ମତେ କମେଣ୍ଟ କରବ, କାରଣ ମୁଇଁ ସବୁ ଖୁଲା ବହି ବାଗି ସବୁ ଆପଣମାନଙ୍କ ସାମନାରେ ରଖି ସାରିଛେଁ। ଆର୍ ମୋର୍ ଲାଇଫ୍ର କିଛି ସିକ୍ରେଟ୍ କିଛି ବି ନାଇଁ ନା। ବିଡ଼ି ଯଦି ଗୁଟେ ଅଧେ ଥିଲେ ଥିବା, ଆରୁ ସିକ୍ରେଟ୍ ଆର୍ କିଛି ବି ନାଇଁ ନା, ତ ହେଥିର୍ ଲାଗି ମୁଇଁ ସବୁ ଫୁକି ସାରିଛେଁ। ତ ସିକ୍ରେଟ୍ ବଲବାର୍ ଜିନିଷ୍ ମୋର୍ ପାଖେ ଆର୍ କିଛି ନାଇଁ ନା, ତ ସଭେ ଜାନିଛନ୍, ସବୁ କଥା ମୁଇଁ ସବକ ସାମନାରେ ରଖି ପକାସି। ଆର୍ କାହାକେ କିଛି ନୁକେ କରି ମୁଇଁ ଭ୍ଲଗିଂ କରବାର୍ ଲାଗି ବିଲକୁଲ ବି ପସନ୍ଦ ନାଇଁ କରେଁ। ଆର୍ ଯାହା ବି ମୁଇଁ ନୁକଉଥିନି ଆମର୍ ଦୁଇ ଲୋକର୍ ଭିତରର୍ କଥା, ସେ ସବୁ ଜିନିଷ୍ ଅଲରେଡ଼ି ସବକର୍ ସାମନାକେ ଆସି ସାରଲା। ତ ଆର୍ କିଛି ବି ମତେ ନାଇଁ ଲାଗେ ଯେ ନୁକାମି ବୋଲିକରି। ମୋର୍ ଦୁଃଖ ସୁଖ ଭଲ୍ ମନ୍ଦ ହର୍ ଏକ୍ ଚିଜ୍ ମୁଇଁ ଆପଣମାନଙ୍କ ସାମନାତେ ରଖି ସାରିଛେଁ। କାଣା ଜାନବାର୍ ଅଛି ମତେ କମେଣ୍ଟ କରବ, ମୁଇଁ ସିଧା ସିଧା ଭିଡ଼ିଓ କରିକିରି ଛାଡ଼ିଦେମି। ତ ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ ଲାଗୁଛେ ତ ଗୁଟେ ଥମ୍ ଦେଖିଦେବେ। ଆର୍ ତ ଚାଲନ୍ ଫେର୍, ଆଜ୍ କିନି ମତେ ଆମର୍ ଘର୍ ଯିବାର୍ ଅଛି ବୋଲିକି କିନି ମୁଇଁ କାଣା କରିଛେଁ, ଜଲ୍ଦି ଜଲ୍ଦି ଟିକେ ସାଇର୍ ଦେସି ସବୁ କାମ୍ ବୋଲଛେଁ ବୋଲ ତ। ଆର୍ ଆଜ୍ ମୁଇଁ ଜଲ୍ଦି ଗାଧି ସାରିଛେଁ। ବାହାରେ କିନି ବିଲକୁଲ ମାନେ ଉକିଆ ଟାଇପ୍ର ହିଁ ନାଇଁ ଦିଶବାର୍, ପୁରା ସେ ଅନ୍ଧାର ଅନ୍ଧାର ଟାଇପ୍ର ନାଇଁ ହେନ୍ତା ଦିଶୁଛେ। ତ ହେଥିର୍ ଲାଗି କିନି ମୁଇଁ ଭାବଲି ଚାଲ ଘରୁ ହିଁ ଷ୍ଟାର୍ଟ କରି ପକାସି ବୋଲିକରି। ତ ଅଟା ଟିକେ ଅଛି, ଅଟା ଆକ୍ଚୁଆଲି ଅଛି, ମୁଇଁ ପାସରି ଯାଇଛେଁ। ଆର୍ ମୁଇଁ ଯଦି ଗାଁ ଯିମି ବୋଲେ ଇଟା ବେକାର ହିଁ ହେଇଯିବା, କିଛି ଲାଭ ଦିଏ ନାଇଁ। ତ ଅଟା ଟିକେ ଇ କରମି, ଆରୁ ଆଲୁ ଭଜା, ଆଲୁ ସାଙ୍ଗେ କିନି, ଗୁଟେ ମୁଇଁ ଭିଡ଼ିଓ ଦେଖିଥିଲି, ସେନ ଭଲ୍ ଲାଗୁଥିଲା ବୋଲ ତ, ଏନ୍ତା ଅଣ୍ଡା ଆରୁ ଆଲୁ କରିକିନି ଭୁର୍ଜି ବନା ହେଇଥିଲା, ତ ଭଲ୍ ଲାଗୁଥିଲା ଦେଖବାର୍ ଲାଗି। ଥୋଡ଼ି ଆର୍ ଆମକେ ଟେଷ୍ଟ କରିଛନ୍ ଯେ ଆମେ ଜାନମୁ କେଁ? ତ ସେଟା ବନାମି, ଆରୁ ଇଆଡ଼େ ଅଟା ଟିକେ ଅଛି, ତ ବନେଇ ପକାସି। ଆରୁ ତାପରେ ପ୍ୟାକିଂ କରମି, ରନ୍ଧା ବଢ଼ା ବି କରବାର୍ ଅଛି। 2 ବଜେ ବାହାରିମୁ ବୋଲଛନ୍, ତ ସେତେବେଲେ ତକ୍ ଗୁଟେ ଭିଡ଼ିଓ ଶେଷ ବି ତ କରବାର୍ ଅଛି। ଗାଁ ଗଲା ଖର୍ଚ୍ଚା ବାହାର କରମି କେନ୍ତା କରି ମୁଇଁ? ଦେଖ କେତେ ମତଲବୀ, ମାନେ पैसा चाहिए मेरे को। ହରେ ମୁଇଁ କିନି କାହାକେ ମୁହୁଁ ବି ନାଇଁ ଲଗାତି ଜାନିଛ, ଯଦି ପଇସା ନାଇଁ ଆସବା ବେଲେ। କାହିଁ ଯେ ଲୋକର୍ ସାଙ୍ଗେ କଥା ହେଇଯିବ କହ? ଲୋକ୍ ତମର୍ ମୁହଁ ଆଗେ ଭଲ୍ କହେବେ, ପଛଆଡ଼େ ତ ହେନ୍ତା ବି ବୁରାଇ କରବେ। ଆର୍ ମୁଇଁ ଭିଡ଼ିଓ ସୋସିଆଲ୍ ମିଡ଼ିଆକେ ଆସ୍ଲା ଦିନୁ କିନି ବହୁତ ଭଲସେ ଜାନି ସାରିଛେଁ ଯେ କେନ୍ ଭଲ୍ ଆର୍ କିଏ ଖରାପ୍ ବୋଲି। ବିଶ୍ୱାସ କରବେ, ତମେ କିନି ଯାହାର୍ ନିକି ଯେତେ ବି ତମେ ଭଲ୍ ହେଇଥ, ଯେତେ ବି ଭଲ୍ ହେଇଥ, ଯେତେ ବି ଭଲ୍ ହେଇଥ, ତମେ ତାହାକେ ମାଙ୍ଗବାର୍ ଆଗରୁ କିଛି ବି ହେଲ୍ପ କରିଥ, ଲୋକକେ କିନି ଗୁଟେ କଥା ଆଜ୍ ମୁଇଁ ଖୁଲି ଖୁଲି କହୁଛେଁ, ମାନେ ଲୋକକେ କିନି ଏନ୍ତା ତମେ ଯାହା ଗୁଟେ ବି କରିଦେବ, ଯାହା ବି, ସେ ଲୋକ୍ କିନି ତମର୍ କଦର୍ ହିଁ ନାଇଁ କରନ୍, ଜାନିଛ। ତମକେ କିନି କେତେବେଲେ ବି ନାଇଁ ଭାବନ୍ ଯେ ସେ ଲୋକଟା ଆମର୍ ଲାଗି କାଣା କରିଛେ। ଏନ୍ତା ଲୋକମାନକେ ଦୁନିଆର ଲୋକ୍ ବିଶ୍ୱାସ କରସନ୍ ଆରୁ ଭଲ୍ କହେସନ୍, ଯେନ୍ ମାନେ କି ତମର୍ ପଛଆଡ଼େ ବୁରାଇ କରୁଥିବେ, ଆରୁ ତମକେ ଲୋକ୍ ଭଲ୍ ନାଇଁ କହୁଥିବେ। ତାପରେ ମୁଇଁ ବି ହେଇ ହିସାବର ଲୋକ୍ ଏ। ମୁଇଁ କାହାକେ ବିଶ୍ୱାସ କରମି? ଯେନ୍ ମୋର୍ ଲଗେ ଭଲ୍ ଭଲ୍ ହଉଥିବା, ମୋର୍ ପଛଆଡ଼େ ଯାଇକରି ବୁରାଇ କରୁଥିବା, ସେ ଲୋକକେ ହିଁ ଭଲ୍ କହେମି, ହେ କିନି? ତ ଲୋକମାନେ କିନି ଜରୁରତ ବେଲକେ କିନି ତମକେ ହିଁ ଦେଖିବେ, ଲେକିନ୍ ତମର୍ ପଛଆଡ଼େ କିନି ଅଲଗା ଲୋକର୍ ହିଁ ତାରିଫ୍ କରବେ। କେବେ ବି ତମକେ ଭଲ୍ ନାଇଁ କହନ୍। ହଁ, ହେ ହେନ୍ତି ହେଇଥିବା। ମୁଇଁ ସୋସିଆଲ୍ ମିଡ଼ିଆକେ ଆସ୍ଲା ଦିନୁ ବହୁତ ଭଲସେ ଲୋକେ ଚିହ୍ନି ଗନି ଭାଇ ସାହେବ୍। ଆର୍ ମୁଇଁ ମୋର୍ ମୁଡ଼େ କିଛି ବି କାହାର ଭଲ୍ ମନ୍ଦ ଖରାପ କିଛି ନାଇଁ ଢୁକାଏଁ। ବସ୍ ନିଜର୍ ହିଁ ଲାଇଫ୍ରେ ମସ୍ତ ରହେସି, ଖୁସ୍ ରହେସି। ଖାଅ ପିଅ, ଲାଇଫ୍ ଏନ୍ଜୟ କର, ଫେର୍ ମରିଯିବ 50-100 ବର୍ଷ ପରେ। ଶନିବାର କେନ୍ 5 ଟଙ୍କାରେ? କେବେ? ଏବେ ଥିଲାଟା, ମୁଇଁ ତ ଘରକେ ଏବେ ଆସିଛେଁ, ପିନ୍ଧିଲି ତ ମୁଇଁ ଭିଡ଼ିଓ କରୁଛେଁ। ଆୟୁକେ 5 ଟଙ୍କା ଦେବୁ, ଆର୍ ତୁଇ 5 ଟଙ୍କା ନେବୁ ବୋଲଥିଲା। ଦେଇଦେଲୁ? ହେଥିର୍ ଲାଗି ମୁଇଁ କହେସି ମତେ ଦେଇଥିବ ରେ ପଇସା ପତର ପିଲାମାନେ ବୋଲିକିରି। ମୁଇଁ ପଇସା ଛଞ୍ଚବାର୍ ଶିଖାସି, ଉଡ଼ାବାର୍ ନାଇଁ ଶିଖାହେଁ। ମୁଇଁ ପଇସା ଛଞ୍ଚସି ବୋଲେ କାଁ କାଁ ଜିନିଷ୍ ଘିନି ଦେସି ତମକେ ଦୁଇଟାକେ? କାଁଟା ଘିନି ଦେସି କହ? କାଁଟା ଘିନି ଦେସି? ମୋର୍ ନିଜେ ମେ। ପଇସା ଏବେ ଛଞ୍ଚିଥିବୁ ବେଲେ ଯାଇକରି ତତେ ଭବିଷ୍ୟତରେ କାମ୍ ଦେବା। କାଣା? ଦେଖ, ବହି ସ୍ୟାଣ୍ଡେଲ। ତୁଇ ତ ଛଉ ଜାନଛୁ। ମୁହେଁ ପାଉଡର ଦେଖା ତ। କିଏ ବି ନିଜର୍ ନାଇଁ ଥାନ୍ ଜାନିଛ, ନା ତମର୍ ହଜବେଣ୍ଡ, ନା ତମର୍ ଶାଶୁ ଶଶୁର୍, ନା ତମର୍ ପରିବାର ବାଲେ, କିଏ ନିଜର୍ ନାଇଁ ଥାନ୍। ଯେତେବେଲେ ତମକେ ସେମାନଙ୍କର୍ ଜରୁରତ୍ ପଡ଼ବା, ତମକେ ସଭେ ମଖି ବାଗି ବେଟିକରି ଫିକି ଦେବେ। ତମେ ଯାହାର୍ ଲାଗି ଯେତେ ଭଲ୍ କରିଥିବ, କେନ୍ ତ ସୋର୍ ନାଇଁ କରନ୍, ସେଟା ପ୍ଲସ୍ ପଏଣ୍ଟ ହେ। ତ କାହାର୍ ଲାଗି କେବେ ନାଇଁ ଜିଅ, କାହାର୍ ଖୁସି ଲାଗି ତମେ କେବେ ନାଇଁ ଜିଅ। ବେସ୍, ମୁଇଁ ଇ ଜିନିଷଟା ଶିଖିଛେଁ। ଆର୍ ଇ ଜିନିଷଟା ମୁଇଁ ନିଜେ ଶିଖିଛେଁ ବହୁତ ଭଲସେ, କାରଣ କାହାର୍ କଥାରେ କିଛି ମତଲବ ହିଁ ନାଇଁ ନା। ତ ସଭେ ଦୁନିଆର ସଭେ ହିଁ ମତଲବୀ। ମୋର୍ ବୁଆ ମା ହିଁ ବି ମତଲବୀ। ମୋର୍ ବୁଆ ମାକେ ଭଲ୍ କହେମି ବୋଲଛ, କିଏ ମତଲବୀ ନାଇଁ ସେ, ସଭେ। ମୋର୍ ବୁଆ ମା କିନି ମୋର୍ ଆୟୁ ହେଲା ଦିନ ଫୋନ୍ କରିକିରି, ମୁଇଁ କହେଲି ଯେତେବେଲେ, ହଁ ତ ହେଲା ତ ହେଲା, ଆମକେ କାଏଁ କହୁଛୁ, ଆମେ କାଏଁ ଆମର୍ ସମ୍ପତ୍ତି ନାଇଁ ଦେମୁ? ଯେତେବେଲେ ସେ ମୋର୍ ମାକେ ମୋର୍ ବାପାକେ ଦେହ ଖରାପ ହେଲା, ଆମକେ ଦେଖି ନାଇଁ ଆସ୍ଲା। ସେମାନେ ଆମକେ କହି, ଆମେ କହେଲୁ, ଆମକେ ମୁହଁ ଉପରେ ଜବାବ ଦେଲେ, ଲେକିନ୍ ସେମାନେ ଆମକେ କହି ନାଇଁ, ଫିର୍ ବି ଆଜ୍ ଆମର୍ ନୁହେଁ ଆସ୍ କରିଥିଲେ ଯେ ସେ ଦେଖି ଆସିଲା ତାର୍ ତରଫରୁ, ମାନେ ଆମର୍ ଅଧା ଉପରେ ରହିଥିଲା। ତ ଆମେ ଜାନ୍ଲେ ତ ଦେଖିଯିମୁ, ନାଇଁ ଜାନ୍ଲେ କେନ୍ତା ଦେଖିଯିମୁ? ଇଟା ଆଜିର୍ କଥା ନାଇଁ, ସେ ଯେତେବେଲେ ମୋର୍ ଆୟୁ ହେଇକରି ମାସେ ହଉଥିଲା, ସେତେବେଲର୍ କଥା ଏ ବୋଲ ତ। ସଭେ ମତଲବୀ। ଆର୍ ବି କଥା ଅଛି, ଛାଡ଼, ନାଇଁ କହେ ନା। କିନି ମୋର୍ ଦୁଇ ପଟ ଜଲ୍ଦି ଜଲ୍ଦି ଗାଧି ପକାଲେ ଆରୁ ଦେଖ, ଭଗବାନ ପୂଜା ପାସରି ଯାଉଛି। ହଁ, ଦେଖ। ଇନ କିନି ଇଟା ଆଲୁ ବେଟୁଥିଲେ ଆମର୍ ଘରକେ ନେଇ ଦେବାର୍ ଲାଗି। କିନି ଆଲୁ କାଟୁଥିନି, ଆରୁ ସଲତା ନି ବଟବାର୍, ବଟି କରି କର୍। ନା, ଖାଲି ଧୂପ୍ ଖାଡ଼ି ଜଲା, ସଲତା ସୁଲତି ନାଇଁ ଜଲାତି। ଫେର୍ ତୋର୍ ହାତେ ଫେର୍ ପୁଡ଼ି ପୁଡ଼ା ମରବୁ ବେଲେ ମତେ ତୋର୍ ବୁଆ କୁଟବେ। ପୂଜା କରବା ପରେ ମୋର୍ ପିଲା। ଯେ ଏତେ ଗୁରା ଦୀପ ଅଛେ, ଚାର୍ ପାଞ୍ଚଟା ଦୀପ ଅଛେ, ତୁଇ ହେ ବଡ଼ ଦୀପ କାଏଁ ଯେ ବାହାର କରୁଛୁ, ଜାଗରକେ ବାହାର କରୁଛୁ? ହେବୁ ରଖିଦେ, ହେବୁ ରଖିଦେ। ହଁ, ଭଲ୍ କରି ରଖ, ମୂଷା ସମସି। ଇନ କିନି ଇଟା ଆଲୁକେ ଚୁନ୍ ଚୁନ୍ କରି କାଟୁଛେଁ, ଆରୁ ବହୁତ ସାରା ଏକ୍ଚୁଆଲି କାଟମି, କେନ୍ଥିର୍ ଲାଗି କି ଆମେ ଆଲୁ ଭଜା ବହୁତ ଟି ଖାଇଦେସୁଁ ରୁଟି ସାଙ୍ଗେ, ହେଥିର୍ ଲାଗି। ତ ଆର୍ ବି କାଟବାର୍ ବାକି ଅଛେ ତାଲି। ଆଲୁ ଗୁଲାକେ କାଟି ଦେଇ ସାରଲା ପରେ କିନି ମୁଇଁ ବନାମି ଏବେକା ଗୋଲ୍ ଗୋଲ୍ ପ୍ୟାରା ପ୍ୟାରା କ୍ୟୁଟ୍ କ୍ୟୁଟ୍ ରୁଟି। ଆର୍ ଆଗରୁ ଯଦି ତମେ ଅଟା ଚଟକି କରି ଫ୍ରିଜରେ ରଖିଛ, ହେନ୍ତା ତ ନାଇଁ କରବାର୍ କଥା, ଭଲ୍ ନାଇଁ ସେ ବୋଲିକରି କହେସନ୍। ବାସି ରୁଟି ଦେହ ଲାଗି ଭଲ୍, ଲେକିନ୍ ବାସି ଅଟା ଭଲ୍ ନାଇଁ ସେ ବୋଲିକରି କହେସନ୍। ତ ସେଥିର୍ ଲାଗି କିନି ମୁଇଁ କାଣା କରମି, ଆର୍ ରହିଯାଇଛେ ବେଲକେ କିନି ଆଏଜ୍ ଇଟାକେ ବନେଇ ହିଁ ପକାସି। ଆର୍ ମତେ କିନି ଫିକବାକେ ଭଲ୍ ନାଇଁ ଲାଗେ, କାରଣ ବହୁତ ହି ମୁସ୍କିଲ୍ ସେ ଯେନ୍ ଲୋକଟା ଚଲିଥିବା ଗୁଟେ ଟାଇମ୍ରେ କିନି ଯେତେବେଲେ ତାହାକେ ଖାଇବାର୍ ଲାଗି ମିଲବାନି, ସେ ଫ୍ୟୁଚର୍କେ, ସେ ତାର୍ ଅତୀତ୍କେ ନାଇଁ ପାସରିବାର କଥା। ଯଦି ତମର୍ ପାଖେ ସବୁ ଜିନିଷଟା ଅଛି, ସେ ଅତୀତ୍କେ ନାଇଁ ପାସରିବାର କଥା। ହେଥି ଭାବି କରିକିନି ମୁଇଁ ସେ ଅଟାକେ ବି ୟୁଜ୍ କରି ପକଉଛେଁ। ଇଟା ତେଲ୍ ଥିଲା, ଯେନ୍ଟା କି ଚିକେନ୍ ପକୋଡ଼ା ଛାନିଥିନି ଗୁଟେ ଦିନ, ଆର୍ ଗୁଟେ ଦିନ ସେ ଗଜା ଛାନିଥିନି। ତ ହେଟା ଥିଲା ବେଲକେ କିନି ମୁଇଁ ଭାବଲି ଚାଲ ଡବାରେ ରୁକି ଦେସି। ଦେଖ, ଇ ତେଲ୍ ଯଦି କିନି ଆମେ ବାହାରେ ରଖିଥିମୁ ବେଲେ ଫେର୍ ଖରାପ ହେବାର ସମ୍ଭାବନା ଥିସି। ଆରୁ ଡବାରେ କିନି ଯେତେବେଳେ ରଖିଛେଁ, ଇ ଡବାଟା ଚିକେନ୍ ଫିକେନ୍ ଯେନ୍ ରାନ୍ଧମୁ, ହେଦିନ ୟୁଜ୍ କରମି। ଆର୍ ଡବାର ତେଲ୍ ସରଲା ପରେ ଡବାକେ ଧୁଇ କରି ଫେର୍ ସେନ ନୂଆ ତେଲ୍ ଭରମି, ନାହେଲେ ଫେର୍ ଇନର୍ ତେଲ୍ ହେନ ତେଲ୍ ହେଇଗଲେ କାଣା ଗୁନ୍ଦଲା ଗୁପା ହେଇଯାଏସି। ତ ହେଥିର୍ ଲାଗି ତାପରେ ଗିନାରେ ବି ତେଲ୍ ଥିଲା, ଆରୁ ଗୁଟେ ବୁନ୍ଦା ବି ମୁଇଁ ତେଲ୍ ୱେଷ୍ଟ ନାଇଁ କରେ, କାରଣ ମୁଇଁ ବହୁତ କଞ୍ଜୁସ୍। ହେଥିର୍ ଲାଗି। ତ ଇନ ସବୁ ତ ମୋର୍ ସରିଗଲା, ଚାଲ ଫିର୍ ଅଟା ବେଲବା ଷ୍ଟାର୍ଟ କରସି। ଆର୍ ପହେଲା ତ ଅଟାକେ ଗୁଣ୍ଡ ଟିକେ ଦେଇକରି ଚଟକି ଦେମି, ତାର୍ ପରେ ଯାଇକରି ନାହେଲେ ଦେଖ, ଫ୍ରିଜରେ ରଖିଥିଲାଟା କିନି ଏନ୍ତା ବାହାରକେ ବାହାର କରିଦେବା ବୋଇଲେ ପୁରା ଗେଦଗେଦା ହେଇଯାଏସି। ଦେଖିପାରୁଥିବ, ପୁରା ଗେଦଗେଦା ହେଇଯାଇଥିଲା। ତ ସେଥିରେ ମୁଇଁ ଅଟା ଗୁଣ୍ଡ ଟିକେ ଦେନି। ଆରୁ ଇଟା ତ ସେ ବେଲନା ପିଣ୍ଢାରୁ ବି ନାଇଁ ଉସ୍କୁଥିଲା, ତାହାକେ ଚଖୁରେ କିନି ମତେ ହିଟାବାର୍ ଲାଗି ପଡ଼ଲା। ଦେଖିପାରୁଥିବ, ଗୁଣ୍ଡ ଟିକେ ଟିକେ ଦେଇକରି, ଆର୍ ତାପରେ ଇଟାକେ ଭଲସେ କରି ଚଟକି ଦେମି, ଚଟକି କରିକିନି ରୁଟି ବେଲି ଦେମି, ରୁଟି ବେଲି କରି ଆମେ ଖାଇଦେମୁ ନାମ ନାମ କରି। ତ ଇଟା ଥିଲା ଆମର ରୁଟିର କାହାଣୀ। ଆର୍ ପେଟ୍କେ ଯାଇକରି ତ ସବୁ ଜିନିଷ୍ ହେଇଟା ହିଁ ବନସି। ଆପଣମାନେ ତ ଜାଣିଥିବେ କାଣା ବନସି ଯେ, ଯଦି ଜାଣିଥିବେ ବୋଇଲେ କମେଣ୍ଟ ବି କରିଦେବେ। ନାଇଁ ନାଇଁ ପିଲେ, କମେଣ୍ଟ ନା କରବାର, ବ୍ୟାଡ୍ କମେଣ୍ଟ ଏ, ବ୍ୟାଡ୍ କମେଣ୍ଟ ବିଲକୁଲ ନା କରବ। ତାପରେ କିନି ମୁଇଁ ଚଟକା ଚଟକି କନି, ଆଉ ଇନ ଆଲୁ ଟିକେ ଭାଜି ଦେସି। ମୋର୍ ଛୁଆ ମାନକେ କିନି ଆଲୁ ଭଜା ସାଙ୍ଗେ ରୁଟି କିନି ବହୁତ ପସନ୍ଦ, ଆର୍ ଆଲୁ ପରାଠା ପସନ୍ଦ। ମାନେ ହର୍ ଜିନିଷ୍ କିନି ନୂଆ ନୂଆ ଆଇଟମ୍ ବନେଇ ବନେଇ କରି ଦଉଥିବ କିନି ଏମନକେ ବହୁତ ପସନ୍ଦ। ତମେ ଲେକିନ୍ ନର୍ମାଲି ଯେନ୍ ତୁନ୍ ଶାଗ୍ ଘରେ ନା ଲୋକ୍ ଖାଏସନ୍ ନିକେ, ହେଇ ନର୍ମାଲ୍ ତୁନ୍ ଶାଗ୍ ଯଦି ବନାବ, ଯେନ୍ତା କି ଆଲୁ ବରି, ଯେନ୍ତା କି ସାରୁ, ଯେନ୍ତା କି ଆଲୁ ଝୋଲ୍, ଇ ସବୁ ଜିନିଷ୍ କିନି ହେମନକେ ଭଲ୍ ନାଇଁ ଲାଗେ। ତ ତାର୍ ପରେ ମୁଇଁ ଇଟାକେ ଚଟକି ଚଟକି କରି ବେଲବା ଷ୍ଟାର୍ଟ କରିଦେନି। ଗୁଟେ ଗୁଟେ କରି ବେଲମି, ଗୁଟେ ଗୁଟେ କରି ସେକତେଲ୍ ଯିମି। ନର୍ମାଲି ଯେନ୍ତା କି ସମସ୍ତେ ବେଲସନ୍ ସେକସନ୍, ବେଲସନ୍ ସେକସନ୍, ହେନ୍ତା ତ ଦେଖ, ଆମେ ଏକା ସଙ୍ଗେ ପାଞ୍ଚଟା କାମ୍ ବି କରିଦେମୁ, ହେନ୍ତା ନାଇଁ ଯେ ଆମେ ଟୁକେଲ୍ ମାନେ ଗୁଟେ କାମ୍ ଗୁଟେ ଟାଇମ୍ରେ ହିଁ କର୍ମୁ, ହେନ୍ତା ବିଲକୁଲ ନାଇଁ ଥାଏ। ଆମେ ଗୁଟେ ଟାଇମ୍ରେ ପାଞ୍ଚଟା କାମ୍ ବି କରିଦେସୁଁ, ହେଥିର୍ ଲାଗି ପରେ ଆମର୍ ପାଖେ 10 ଭୁଜା ଆରୁ 10ଟା ହାତ୍ କିନି, ଦୁଇଟା ହାତ୍ ଥିଲେ ବି 10ଟା ହାତ୍ର କାମ୍ ଆମେ କରିପାରସୁଁ। ସେଟା ଆମର୍ କର୍ତ୍ତବ୍ୟ କାମ୍, ଆମର୍ ଧର୍ମ, ଆମର୍ କର୍ମ ସବୁ। ତ ଏଇନ ଆମର୍ ବାବୁ ଆସିଥିଲେ ଆର୍ କାଣା ବନଉଛ ବୋଲିକରି ଏଟା ପଚରୁଥିଲେ। ତ ମୋର୍ ପୁତ୍ରା ପୁଅ ବୋଇଲେ, ତ ବାବୁ ବୋଇଲେ ଫିର୍ ଦିଅର୍ ନେ ଭାବି ପକାବ, ମୋର୍ ପୁତ୍ରା ପୁଅ। ତ ସେମାନେ ଆସିକରି ଏଟା କହିଲେ ଯେ କାଣା ବନଉଛ ବୋଲି, ତ ମୁଇଁ କହିଲି ଏଟା ଆଲୁ ଭଜା ରୁଟି ବନଉଛେଁ ବୋଲିକରି। ତାପରେ ସେମାନେ ଏଟା ପଲାଲେ। ତ ବସ୍, ସେଟା ଥିଲା କଥା। ଆରୁ ଇମାନେ ଯେତେବେଲେ ମୁଇଁ ଆସ୍ନି କିନି ପୁରା ଛୋଟ୍ ଛୋଟ୍ ଥିଲେ ବୋଲ। ତ ଆଏଜ୍କେ 11 ବର୍ଷ ତଲର୍ କଥା, ପୁରା ଛୋଟ୍ ଛୋଟ୍ ଥିଲେ। ଆର୍ 11 ବର୍ଷ ତ ଦେଖ କେଡ଼େ କେଡ଼େ ହେଇଗଲେ ନା। ଆମର୍ ନନୀକେ କିନି ମୁଇଁ ଭୁସ୍କି ଟିକେ ଥିଲେ ବୋଲ ତ ପାଇ ନି କରି ପାରୁଥିନି। ସେତେବେଲେ ମୁଇଁ ପାତଲା ଥିଲି କିନି, ତ ପାଇ କରି ନାଇଁ ପାରୁଥିନି, ଲେକିନ୍ ପାଇ କରୁଥିଲି ଫିର୍ ବି, ମାନେ ଉଞ୍ଚେଇ ପାରୁଥିନି। ହେନ୍ତା ଟାଇପ୍ର ପାଇ କରି କରି ବୁଲାବା ଟାଇପ୍ର ନାଇଁ ଥାଇ। ଲେକିନ୍ ଆଏଜ୍ ସେମାନେ ଦେଖ ଗୁଟେ ଘରକେ ଖଟି କରି ଫିର୍ ଗୁଟେ ନୂଆ ଲାଇଫ୍ ଷ୍ଟାର୍ଟ କଲେ ତାକର୍। ଆରୁ ବାବୁ ବି ଦେଖ ଆମର୍ କେଡ଼େ ବଡ଼୍ ହେଇଗଲେ। ଦେଖୁ ଦେଖୁ କିନି ସଭେ ଲୋକ୍ ବଡ଼୍ ହେଇଯାଉଥିସନ୍। ଦେଖୁ ଦେଖୁ କାଲ୍କେ ବାଗି ଲାଗ୍ସି ମତେ ଯେ କାଲିର୍ ଆମର୍ ଆୟୁ ଅଂଶିକା ଜନମ୍ ହେଇଛନ୍, ଆଏଜ୍ କେଡ଼େ ବଡ଼୍ ବଡ଼୍ ହେଇ ବସ୍ଲେ ନା ବାଗି ଲାଗ୍ସି। ଆରୁ ଯେତେବେଲେ ମୁଇଁ ଆସ୍ନି, ଯେନ୍ ମାନେ ବି କିନି ମାନେ ଫଟା ପ୍ୟାଣ୍ଟ ଗୁଟେ ଗୁଟେ ବି ପିନ୍ଧିକରି ବୁଲୁଥିବେ, ସିଗନ୍ ବୁଦୁକ୍ ବୁଦୁକ୍ ବାହାରୁଥିବେ, ସେମାନେ ଏବେ କିନି ଜିନ୍ସ ପ୍ୟାଣ୍ଟ ସାର୍ଟ ପିନ୍ଧିକରି ପ୍ରାୟ ଲୋକର୍ କିନି ବିହା ବି ହେଇଯାଉଥିବା ନା, ଜାନୁଛ କିନି, ବିହା ବରପନ୍ ଟାଇପ୍ର। ତ ଆମର୍ ନନୀ ତ ହେଇ ବି ଗଲା ନା। ଆର୍ କେତେଟା ଛୁଆ ମାନେ କିନି ଯେନ୍ ମାନେ ଛୁଆ ଥିଲେ, ସେମାନେ କିନି ଏବେକା ଡେଟ୍ରେ କିନି ବନଉଛନ୍, ମାନେ ବିହା ହେବାର୍ ଲାଗି କିନି ଟୁକିଲ୍ ଦେଖା ବି ଷ୍ଟାର୍ଟ ହେଲାନା ସେମାନଙ୍କର୍ ଲାଗି, ଯେନ୍ ମାନେ କି ମାନେ ମୋର୍ ସାମ୍ନାରେ ନଙ୍ଗ ହେଇ ହେଇ ଗାଧୁଥିଲେ, ସେମାନଙ୍କର୍ କଥା କହୁଛେଁ। ହେ ଭଗବାନ, ଏତ୍କି ଜଲ୍ଦି ଜଲ୍ଦି ଦିନ୍ ପଲେଇ ଯାଉଛେ କେ ବାଗି ଲାଗ୍ସି। ତାପରେ ଇନ କିନି ମୁଇଁ ଅଣ୍ଡା, ପାତଲ୍ ଘଣ୍ଟା ଆଲୁ ଯେନ୍ତା ଭାସନ୍ ଭାଜ୍ଲି, ତାପରେ ସେନ ଅଣ୍ଡା ଦୁଇଟା ଦେଇକରି ଇଟା ମୁଇଁ ଭାଜିଦେଲି। ତାପରେ ଆମେ ନାସ୍ତା ପତର୍ କଲୁଁ। ଆର୍ ଇନ ଆସ୍ଲି ମୁଇଁ ଆମର କ୍ୱାର୍ଟରକେ, ଦେଖି ପାରୁଥିବେ। ତ କେନ୍ତା ଓପନିଂ କରମି ବୋଲିକରି ଏନ୍ତା ଗୁଟେ ଷ୍ଟାର୍ଟ କରୁଥିନି। ତାପରେ ଇନ କ୍ୟାମେରା ଫୋକସ୍ କନି। କ୍ୟାମେରା ଫୋକସ୍ କରି ସାରିଲା ପରେ ମୁଇଁ ଗଡରେଜର ସବୁ ସାମାନକେ ବାହାର କରୁଛେ। ଗଡରେଜର ସବୁ ସାମାନକେ ବାହାର କରବା ତାତ୍ପର୍ଯ୍ୟ ଇଟା ଯେ ଆପଣମାନେ ତ ସବୁଦିନ ଦେଖସନ୍ ପେକିଂ କରବାଟା। ଇଟା ଗୁଟେ ଭେନିଟି ମୁଇଁ ଘିନିଥିଲି, ତ କେନ୍ତା ଲାଗ୍ସି, କେନ୍ତା ଧରଲେ ଭଲ୍ ଲାଗ୍ସି। ଆର୍ ଏତେ ସାରା ଜିନିଷ୍ ମୁଇଁ ଘିନ୍ସି, ମାତର୍ କାଁ କରବର୍, କେନ୍ଟାକେ ମୁଇଁ ୟୁଜ୍ ହେଲେ କରସି କେଁ ଭଲ୍ କରି କହ? ମୁଇଁ କିନି ଭଲସେ ୟୁଜ୍ ବି ନା କରେ। ମୁଇଁ ଯଦି ବାହାରକେ ଯିମି, ଲୋକ୍ ନେଇ କେଁ ପାଉଚ୍ ଗୁଟେ ଧରିକରି ଯାଏସନ୍, ମୁଇଁ ମୋବାଇଲ୍ କି ଭିତରେ 500 କି 1000 କି ଧର 200 କି 400 ଗୁଟେ ଧରିକରି ଯାଏସି, ଜାନିଛ? ଲୋକ୍ କିନି ଗାଁ ଗଲେ ଭେନିଟି ମାନେ ଧରିକରି ଯାଏସନ୍, ଲେକିନ୍ ମୁଇଁ ଗୁଟେ ଏତେ ବଡ଼, ମାନେ ମାକଡ଼ କହେମି, କାଣା କହେମି, ମୋର୍ ନିଜକେ ନିଜ୍। ଲୋକ୍ ଭେନିଟି ଧରିଥିଲେ କିନି ମତେ ଲାଗ୍ସି ଯେ ଓଜନ୍ ଗୁଟେ ବୁହି କରି କେତେ ଚାଲୁଥିବ ବୋଲିକରି। ଇଟା ମୋର୍ ମେହନତର କମାଇ, ଆରୁ ଇଟା ମୁଇଁ ନେଇକରି ଯିମି। ଯଦି ନେଇକରି ନାଇଁ ଯିମି ବୋଲେ ମୋର୍ ମଝିଆ ମାର୍ ମତେ ଘରେ ନାଇଁ ରଖେ, ଘରୁ ବାହାର କରିଦେବା। କାରଣ ସେ ଭାବସି ଯେ କିନି, ମତେ ତ ଭିଡିଓରେ ସଭେ ହିଁ ଦେଖୁଛନ୍, ମୋର୍ ପାଖେ କାଣା ଅଛେ, କାଣା ନେଇ ନା, କାଣା ଖାଇସୁଁ, କାଣା ପିଇସୁଁ, କେନ୍ତା ଜିନ୍ସୁଁ, ସଭେ ହିଁ ଦେଖୁଛନ୍ ମତେ ଭିଡିଓରେ। ଲେକିନ୍ ସେ ତାର୍ ଭାବନା କିନି ମୋର୍ ମଝିଆ ମାର ସେ ଭାବନା ଯେ କିନି ଯଦି ପିନ୍ଧା ଉଡ଼ା କରିଥିବ ବେଲେ ଲୋକ୍ ଭଲ୍ କହେସନ୍ ବୋଲିକରି। ଲୋକ୍ ଭଲ୍ ନାଇଁ କହନ୍। ଆମେ ବାକି ଗରିବ୍ ଲୋକ୍ କିନି ଯଦି ଜାଣା ପିନ୍ଧିଥିଲେ ବି କିନି, ହଁ, ହେଟା ଗ୍ୟାରେଣ୍ଟିଟା ତ ପିନ୍ଧିଛେ ବୋଲିକରି ହିଁ କହେସନ୍ ଗୋ। ତୁଇ କେଁ ଯେ ହେ ଜିନିଷଟାକେ ଭାବସୁ? ଲୋକ୍ ଭଲ୍ ନାଇଁ କହନ୍ କେବେ ବି। କାହାକେ କିଏ ଭଲ୍ କହେସି କେଁ ବୋଲିକରି ମୁଇଁ ତାକେ ବୁଝାସି, ଫେର୍ ବି ନାଇଁ। ଆର୍ ସେ ବୁଝିବ ନାହିଁ। ତମେ ସୁନା ଯଦି ରଖିଛ, ନାଇଁ ପିନ୍ଧଲ, ଘରୁ ନିକଲେ ଦେବା ସିଧା। ତ ନେଇକରି ଯିମି, ସେଟା ମାନେ ସବୁ ବାହାର କରି ପକାଲି। ଆରୁ ଇନ ତାପରେ କିନି ମୁଇଁ ଗଡରେଜକେ ପୁଛା ପୁଛି ଟିକେ କରୁଛେଁ, ୱାଲ୍ ପେପର ଲଗାବାର ଅଛେ ମତେ ଇଥିନା। ତ କେନ୍ତା ଲାଗ୍ବା ଯେ ମତେ କମେଣ୍ଟ କରବ। ଗଡରେଜର ଆଜ୍ ଗୁଟେ ନ୍ୟୁ ଲୁକ୍ ଦେମା ଚାଲନ୍। ଆରୁ ତିନଟା ପିସ୍ ଆସିଥିଲା ବୋଲେ ତ ସାୟଦ୍ ମୁଇଁ 150ରେ ମଗେଇଥିନି, ଶହେ କେତେ ଟଙ୍କା ଗୁଟେ ପଡ଼ିଥିଲା। ଆରୁ ମତେ ଠିକ୍ ସେ ସୋର୍ ବି ନାଇଁ ନା। ଆପଣମାନେ ଯଦି ମଗାବାର୍ ଲାଗି ଚାହୁଁଛନ୍ ବେଲେ ମତେ କମେଣ୍ଟ କରବ, ଇଟାର୍ ଲିଙ୍କ୍ ମୁଇଁ ଦେଇଦେମି। ଆର୍ ମୁଇଁ କିନି ସେତେବେଲେ ଯେତେବେଲେ ସେଲ୍ ଚାଲିଥିଲା, ସେତେବେଲକେ ମଗେଇଥିଲି। ଆରୁ ଯେନ୍ ଆର୍ ଗୁଟେ ମୁଇଁ ମଗେଇଥିଲି, ଯେନ୍ଟା କି ମୋର୍ ରାନ୍ଧବାର୍ ନିକେ ଯେନ୍ ନାଇଁ ଲଗେଇଛେ ମାର୍ବଲ ପଥରରେ, ହେଇଟା ଟିକେ କମ୍ ଅଠା ଥିଲା, କାରଣ ସେଟା କିନି 100 ଭିତରେ ଦୁଇ ବେଣ୍ଡୁଲ୍ ଆସିଥିଲା, ହେଥିର୍ ଲାଗି ସାୟଦ୍ କମ୍ ଅଠା ଥିଲା। ଆଉ ଇଟା କିନି ବହୁତ ଭଲ୍ ଅଠା ଥିଲା ବୋଲେ ତ ଆରାମସେ ପୁରା ଲାଗି ଯାଉଥିଲା, ଆର୍ ହାତରେ ପୁରା ଲଟକିଲେ କିନି ଛଡ଼ାବା ଟିକେ ମୁସ୍କିଲ୍ ଲାଗୁଥିଲା। ସେଟାର୍ ଅପେକ୍ଷା ଏଥି ଟିକେ ଭଲ୍ ଅଠା ଥିଲା। ତ ଆପଣମାନେ ଯଦି ହେନ୍ତା ରନ୍ଧା ଘରେ ବି ଲଗାବାର୍ ଲାଗି ଯଦି କି କାଥିରେ ବି ଲଗାବାର୍ ଲାଗି ଯଦି ମଗାବାର୍ ଲାଗି ଚାହିଁବେ ବେଲେ ବି ମଗେଇ ପାରବେ। ତ ମତେ ତ ବହୁତ ହି ଖୁସ୍ ଲାଗଲା, ଆରୁ ବହୁତ ହି ସୁନ୍ଦର ଦିଶଲା ବୋଲ ତ। ପୁରା ଗଡରେଜ୍ ସାରା କି ଯଦି ଏନ୍ତା ଲଗାଲେ ଭଲ୍ ଦିଶବା କି ନାଇଁ ଯେ ମତେ କମେଣ୍ଟ କରି କରି କହେବ। ମୁଇଁ ତ ଇଟା ଖାଲି ଏତ୍କି ମଗେଇଥିନି ବେଲକେ ତିନ୍ ପିସ୍ ଆସିଥିଲା ବେଲକେ ତିନ୍ ପିସ୍ ଯେତେ ଦୁରିଆ ଯିବା ମୁଇଁ ହେତ୍କି ହି ୟୁଜ୍ କରମି। ଆର୍ ମୁଇଁ ଭାବୁଥିଲି ଚାର୍ ପିସ୍ ଆସିଥିବା କେ ବୋଲିକରି, ଲେକିନ୍ ତିନ୍ ପିସ୍ ହି ଆସିଥିଲା। ତାପରେ ଇଟାକେ ମୁଇଁ ସେଟା ବାଏ ୱାନ୍ ଗେଟ୍ ଟୁ କି ବାଏ ଟୁ ଗେଟ୍ ୱାନ୍ ଏନ୍ତା ଗୁଟେ ଫ୍ରି ଥିଲା ବୋଲ ତ, ହେତେ ହେନ୍ତା ହିସାବରେ ଥିଲା। ତ ଇଟା ଲିଙ୍କ୍ ଆପଣମାନକେ ଯଦି ଦରକାର ବେଲେ ମୁଇଁ ଦେଇଦେମି। ଆରୁ ବହୁତ ଭଲ୍ ଲାଗଲା ମତେ, ଆରୁ ବହୁତ ଭଲ୍ କ୍ୱାଲିଟି, ଆରୁ ସେଟାର୍ ଅପେକ୍ଷା ଇଟା ଟିକେ ମୁଟା ଅଛେ, ତାର୍ ପେପରଟା ଟିକେ ମୁଟା ଅଛେ ବୋଲେ ତ ଆପଣମାନେ ଦେଖିକରି ଜାନୁଥିବେ ଯେ କେନ୍ତା ଦିଶୁଛେ, ଆର୍ ଗଡରେଜଟା କେନ୍ତା ଦିଶଲା ଯେ କହେବେ ମତେ। ଆରୁ ମୁଇଁ କିନି ଭାବୁଛେଁ ଇଟାକେ ସବୁଆଡୁ ହି ଏନ୍ତା ୱାଲପେପର ଲଗେଇଦେମି, ବହୁତ ହି ସୁନ୍ଦର ଦିଶବା ବୋଲିକରି। 3D print ଆସି ଯାଉଛେ, ଦେଖ କେତେ ବଢ଼ିଆ ସେ। ଆରୁ ଦେଖ, 3D print ବାଲା ଗଡରେଜ ଯଦି ତମେ ଘିନବ ବେଲେ କିନି, ନର୍ମାଲ ଗଡରେଜ ଯଦି ଧର 10,000ରେ ମିଲୁଛେ, 3D print ବାଲା ତମକେ 14,000 ତକ୍ କି 15,000 ତକ୍ ପଡୁଛେ। ତ କାଁ କାଜି ତମେ ଟଙ୍କା 1000, ଟଙ୍କା 500, 1000 ବି ଖର୍ଚ୍ଚା ନୁହେଁ, ଟଙ୍କା 500 ଆନିକରି ସେଟାକେ ଗଡରେଜକେ ତମେ ନ୍ୟୁ ଲୁକ୍ ଦେଇ ପାରବ ତମର ହିସାବେ। ଯଦି ଶସ୍ତାଟା ଗୁଟେ ଘିନବ, ନର୍ମାଲ ଏନ୍ତା କଲର୍ ବାଲା, ଆରୁ ସେନେ ଉପରେ କିନି ତମେ ଷ୍ଟିକର ଚିପକେଇ ଦେବ ଆରାମସେ, ନୋ ଝନଝଟ। 3D ବାଲା ବି ଦିନେ ନାଇଁ ହେଲେ ଦିନେ ସେଟା ବି ଖରାପ ଦିଶବା। ଆର୍ ହେନ୍ତା ନାଇଁ ଯେ ସବୁଦିନକେ ଗୁଟେ ଜିନିଷଟା ନୂଆ ଦିଶୁଥିବା। ଆମେ ତ ସବୁଦିନକେ ନୂଆ ନାଇଁ ନା, ଆରୁ ଗୁଟେ ଜିନିଷକେ ନୂଆ ଦିଶବା ବୋଲିକରି କାଣା ଆଶ କରବ? ତ ଗଡରେଜରେ ଯେତେ ସାମାନ ଅଛେ କିନି, ଗଡରେଜ ଆର୍ ଆମର ଖସରୁ ନାଇଁ ଥିଲା, ଧରସକଲ କରି ମୁଇଁ ସାଇଡ୍ କଲି, ଖସରାଲି। ତାପରେ ଇଆଡ଼କେ ଫେର୍ ଏତିରୁ ତାକର ପୁଛିଦେଲି। ପୁଛି ସାରଲା ପରେ କିନି, ଇଆଡ଼କେ ବି ଗୁଟେ ପେପର ଅଛେ, ସେଟାକେ ଲଟକେଇ ଦେମି। ଆରୁ ଦୁଇ ସାଇଡ୍ ରେଖା ଲଟକଉଛେଁ। ଇଟା କାଣା ହଉଛେ ଦେଖ, ମୁଇଁ କାଣା କରିଛେଁ ଆଗ, ମେହେନ୍ଦି ମାନେ ଲେଖି ଦେଇଛେଁ ଇନ। ତାରପରେ କିନି ଇନର୍ ଯେନ୍ ଟିକେ ଟିକେ କିନି ସେ ରଙ୍ଗଟା ବି ଛାଡ଼ଲା ବାଗି ଏନ୍ତା ହଉଛେ, ତ ହେଥିଲାଗି ମୁଇଁ ଏଟା ପ୍ରିଣ୍ଟ ମାରି ଦଉଛେଁ ଉପରୁ, ଜାନିଛ କିନି। ବହୁତ ହି ଭଲ୍ ଲାଗଲା ମତେ। ଇଟା ଗୁଟେ କିନି ମତେ ବହୁତ ହି ଭଲ୍ ଲାଗଲା। ଇଥର ଯେନ୍ ମଗେଇଥିଲି, ଇ ଯେନ୍ ୱାଲପେପରଟା ମତେ ଭଲ୍ ଲାଗଲା, ତ ହେଥିଲାଗି ଆପଣମାନଙ୍କ ସାଙ୍ଗେ ବି ଭାବଲି ସେୟାର କରିଦେସି। ସବୁଦିନ ତ ଦେଖ, ଗାଁ ଯିବାର ଥିଲେ କିନି ଇଟା ଧରଲି, ହେଟା ଧରଲି, ଇଟା ପ୍ୟାକିଂ କଲି, ସେଟା ପ୍ୟାକିଂ କଲି, ଇ ଜିନିଷଟା ତ ସବୁଦିନ ହିଁ ଦେଖଉଥିସି। ତ ଆଜ୍ ପ୍ୟାକିଂ କରବାର ସାଙ୍ଗେ ସାଙ୍ଗେ କିନି ମୁଇଁ ଇଟା ବି କରିଦଉଛେଁ, କାରଣ ମତେ ଆକ୍ଚୁଆଲି କିନି ପ୍ୟାକିଂ କରବାର ଲାଗି ଯେତେବେଲେ ସାମାନ ପତର ସବୁ ମୁଇଁ ବାହାର କରମି, ସେତେବେଲକେ ଏଖା କିନି ମୁଇଁ ଇଟାକେ ଷ୍ଟିକରକେ ବି ଲଟକାମି ବୋଲି ଭାବୁଥିଲି। କେତେ ଥର ବାହାର କରୁଥିବ ଆର୍ ରଖୁଥିବ କହ? ହେଥିର୍ଲାଗି ଏଖା ଜଗିଥିଲି ବୋଲେ ତ ନାଇଁ ବାହାର କରିଥିଲି ବେଲକେ ନାଇଁ ଲଗେଇଥିନି। ଗଡରେଜ ଖସରାବାର୍ ଲାଗି ବି ତ ଅସୁବିଧା ହେସି ଏତ୍କିଟେ ସାମାନ ଦେଖିକରି। ତ କେନ୍ତା ଲୁକ୍ ଆସିଛେ କହେବେ। ଆରୁ ଦେଖି ପାରୁଥିବେ କେତେ ବଢ଼ିଆ ଲୁକ୍ ଆସ୍ଲା। ତାପରେ ଇଟାକେ ତାର୍ ଜାଗାରେ ଫେର୍ ସେଟ୍ କରବାର୍ ପଡ଼ଲା। ଆର୍ ମତେ କିନି ବହୁତ ହି ଖୁସ୍ ଲାଗୁଥିଲା, କାରଣ ବହୁତ ହି ସୁନ୍ଦର ଦିଶୁଥିଲା। ଭିତର୍ ସାଇଡ୍କେ ଟିକେ ନାଇଁ ଲାଗିଥିଲେ ବି ଚଲବା, ବାହାର୍ ସାଇଡ୍ରେ ତ ସୁନ୍ଦର ଦିଶୁଥିବେନି। ଆର୍ ତାରପରେ ଇନ ମୁଇଁ ସବୁ ସାମାନ, ସବୁ ଶାଢ଼ୀ ପଟର୍ ମନକେ କିନି ପହେଲା ତ ଗଡରେଜରେ ଭଏର୍ ଦେସି, ସବୁ ବାହାରକେ ବାହାର କରିଥିଲି କିନି, ହେଥିର୍ ଲାଗି ସବୁକେ ବାହାରକେ ବାହାର କରିଥିଲି ବେଲକେ ସବୁକେ ଗଡରେଜରେ ଭରି ଭୁରା ଦେମି। ଆର୍ ଇନ ବେଗ୍ ଇଟା ଆନି ସାରନି ନା, ଆର୍ ଆୟୁର୍ ବେଗ୍ରେ କିନି କାଣା ସବୁ ବାହାରୁଛି ଯେ କାଣା କହେମି, ମିନ ବହି, ଏଟା ଆୟୁର୍ ସ୍କୁଲ ବ୍ୟାଗ୍ କିନି। ଇଥର କିନି ହେନ ସ୍କୁଲ ନାଇଁ ଯିବାର୍ ନା, ଆର୍ ଗୁଟେ ନୂଆ ବ୍ୟାଗ୍ଟେ ମଗେଇ ଦେଇଥିଲେ ମୁଇଁ ଫ୍ଲିପକାର୍ଟରୁ, ଯେନ୍ଟା କି 250 ଟଙ୍କା ଦେଇକରି ହେଇ ବ୍ୟାଗ୍ରେ ଯାଉଛି ଏବେ ସ୍କୁଲ। ତ ମୁଇଁ ଭାବୁଛେ ଇ ଶାଢ଼ୀଟେ ବି ନେଇକରି ଯିମି, ଆର୍ ଯେନ୍ ପାଟ ଶାଢ଼ୀ ଗୁଟେ ଦେଖଉଥିଲି ନାଇଁ କି, ହେ ପାଟ ଶାଢ଼ୀଟେ ବି ନେଇକରି ଯିମି। ଆମର୍ ଝିଉନୁ କାଣା କହେସି, ଭଲ୍ ଭଲ୍ ଶାଢ଼ୀ ଆନିକରି ଆସ୍ବୁ ଗୋ ନାନୀ, ତୋର୍ ପାଖେ ଭଲ୍ ଭଲ୍ଟା ଅଛେ, ଲେକିନ୍ ତୁଇ ଆନିକରି ନାଇଁ ଆସୁ ବୋଲିକରି। ତ ଦେଖ, ହେନକେ ଗଲେ କିନି ମତେ ଟିକେ ଘରେ ଘରେ ଥିସି ତ ପିନ୍ଧ୍ମି କାଣାକେ? ଯଦି କେନ୍ ଆଡ଼େ ବୁଲି ବାହାରୁଥିବ ବେଲେ, ଯଦି ପିନ୍ଧିକରି ଯିବ ବେଲେ ଗୁଟେ ବି ଭଲ୍ ଲାଗ୍ସି ଯେ ନାଇଁଗା ବାହାରକେ ଟିକେ ବାହାରୁଛୁଁ ବେଲକେ ପିନ୍ଧବାର୍ କଥା ବୋଲି। ତ ମୁଇଁ ଘରେ ଥିସି, ଘରେ ନାଇଁ ହେଲେ କିନି ଚୁଆଁଶାଲ୍କେ ଟିକେ ଯାଏସି। ତ ଅଂଶିକାର କିନି ଇଟା ଫ୍ରକ୍ ମାନେ, ଆର୍ ମତେ ଲାଗୁଛେ କିନି ସବୁ ଫ୍ରକ୍ ମାନେ କିନି ବସ୍ ଖାଲି ସାମ୍ପୁଲ୍ ଲାଗି ରଖି ଘିନିଛୁଁ, ଆର୍ ଇଟା କିନି ସବୁଦିନ ଲାଗି ଫର୍ ବସ୍ ଖାଲି ଲୋକକେ ଦେଖାମୁ। କାରଣ ଯେନ୍ ଡ୍ରେସ୍ ମାନେ ବି ଯେତେ ହେଭିଟା ଅଛେ କିନି, 2 ଦିନ ପିନ୍ଧଲା ପରେ 3 ନମ୍ବର ଦିନ ପୁରା କୁଟକୁଟି ହେଇଯିବା, ମାନେ କିଛି ବଚେ ନାଇଁ ନା ସେନ, ସବୁ ଚିରି ହେଇଯିବା। ହେଥିର୍ ଲାଗି ମୁଇଁ ଭାବଲି ଯେ ନାଇଁ, ଇଟା ମାନେ ଥାଉ ପଛେ, କେବେ କେବେ ଗୁଟେ ଗୁଟେ ଦିନ ପିନ୍ଧବା ବୋଲିକରି। ଆର୍ ଯେତେ ମେହେଙ୍ଗାଟା ଆମେ ଘିନୁଛୁଁ କିନି, ହେତେ କମ୍ ହିଁ ପିନ୍ଧୁଛୁଁ, ଜାନୁଛ କି ନି। ଆର୍ ଏବେ ଛୁଆମାନେ ବଢ଼ତେଲ୍ ଯାଉଛନ୍, ତ ଆଗକେ ଯାଇକରି ହେ ଡ୍ରେସ୍ ମାନେ କାଣା କର୍ମୁ? ଆମର୍ ସାକ୍ଷୀକେ ବି ଦେଇ ନାଇଁ ପାର, କେନ୍ଥିର୍ ଲାଗି ଜାନିଛ? କାରଣ ସାକ୍ଷୀର୍ ପାଖେ କିନି ଏତ୍କି କପଡ଼ା ଲତା ଅଛେ, ତାରଟା ଗୁଟେ ଥର ପିନ୍ଧଲାଟା ସାୟଦ୍ ହି ସେ ଆର୍ ଥରେ ରିପିଟ୍ କରୁଥିବା, ଜାନୁଛ କି ନି? ତାର୍ ପାଖେ ହେତ୍କିଟେ ଡ୍ରେସ୍ ପତର୍ ଅଛେ। ତାର୍ ଏକ୍ସିଆ ଦିନଟା ତ ଗଦେ ହେଇଛେ, ଆର୍ ସେ ତାର୍ ବାପା ଗୁଟେ ବୋଲି ଟୁକିଲ୍, ଫେର୍ ଫୁଲି ଫୁଲି ପାଏଲା କିନି ତାର୍ ବାପା ପୁରା ଏତେ ସାରା ଘିନି ଦଉଛନ୍। ତାକର୍ ଲୋକ୍ ବାକ୍ ମାନେ ଅଛନ୍, ତ ସେମାନେ ଘିନି ଦଉଛନ୍। ତ ସେ ତାର୍ ପାଖେ ମାନେ ରିପିଟ୍ ରିପିଟ୍ କରୁଥିବା କି ନାଇଁ ଯେ ବି କେଜାନି, ଯେନ୍ଟା ଥରେ ପିନ୍ଧୁଥିବା ସେଟା ଆର୍ ଥରେ ନାଇଁ ବି ପିନ୍ଧୁଥିବା, ଜାନିଛ। ତ ସେଟାକେ ଦି ବି ନାଇଁ ପାର ଯେ ଇଟା ଧର୍ ତୁଇ ପିନ୍ଧିଦେବୁ ବୋଲିକରି। ହେଁ, ତ ହେନ୍ତା ପୁରା। ତ ଅଂଶିକାଟା କିନି ଛୋଟ୍ ଛୋଟ୍ ହେଇ ବସୁଛେ ନା, ସେ ଦିନା ଦିନକେ ବଡ଼୍ ହେତେଲ୍ ଯାଉଛେ ବେଲକେ ସବୁ ଛୋଟ୍ ହେତେଲ୍ ଯାଉଛେ ତାହାକେ। ତ ଇନ ମୋର୍ ଅଣ୍ଟା ବି ଦୁଖି ଯାଇଥିଲା ନା, ଚୁରି ମାନେ ସବୁ ଜିନିଷଟା ଖଞ୍ଜବାକେ। ଆରୁ ଦେଖ, ମୁଇଁ ଘରୁ ପିନ୍ଧି କରି ନାଇଁ ଯାଏ, ନାଇଁ ହେଲେ ତ ପିନ୍ଧି କରି ଯିବାର୍ ବାଗି ହେଲେ ଇଟା ପିନ୍ଧେସି, ହେଟା ପିନ୍ଧେସି। ତ ମୁଇଁ କାଣା କରସି, ନି କରି ଯାଏସି, ସେନ ଦିନଟେ ଯେନ୍ ଦିନ କିନି କାମ୍ ପଡ଼ବା ସେଦିନ ପିନ୍ଧମି, ଆର୍ ତାରପରେ ଖୁଲି ଖୁଲା କରି ରଖିଦେମି। ଘରେ ଯେନ୍ତା ଥିସି ହେନ ବି ହେନ୍ତା ହିଁ ଥିସି। ମତେ ଭଲ୍ ନାଇଁ ଲାଗେ ବେଶୀ ପିନ୍ଧି କରି ତାମ୍ ଝାମ୍ ବଲ ତ। ତାପରେ ଆର୍ ଗୁଟେ ବ୍ୟାଗ୍ ଇଟା ବାହାର୍ କନି, ଆରୁ ଇନ ଆୟୁ ଅଂଶିକାଟା ଭରି ଦେମି, ଯେନ୍ତା କି ଦେଖ, ଡେଲି ୟୁଜ୍ର ଦୁଇ ତିନ୍ ସାର୍ଟ ନେଇଦେମି। ତାପରେ ସେନ ଫଙ୍କସନ୍ରେ ପିନ୍ଧବା, ଫଙ୍କସନ୍ ବଲେ ଯେନ୍ ପୋ ଜିଉନ୍ତିଆ ଦିନ ପିନ୍ଧବା ବଇଲେ ହେନ୍ତା ଏଇ ଚୁଡ଼ି ମାନେ ହେନ୍ତା ନେଇକରି ଯାଉଛେଁ ମୁଇଁ। ଆରୁ ଦେଖି ପାରୁଥିବ, ଆରୁ ମତେ କିନି ହ୍ୱାଇଟ୍ ଚୁଡ଼ି ସବୁଥି ଯାଏସି ବାଗି ଲାଗ୍ସି। ତମେ ଯେନ୍ ଶାଢ଼ୀ ବି ପିନ୍ଧ, ସେଟାର୍ ମ୍ୟାଚିଂ ନାଇଁ କେଁ, ତମେ ଭେଲଭେଟ୍ ଚୁଡ଼ି କି ପ୍ଲେନ୍ ଚୁଡ଼ି ଲଗେଇଦେଲ, ଆର୍ ଯେନ୍ ମୁଟା ମୁଟା ହ୍ୱାଇଟ୍ ଚୁଡ଼ି ନାଇଁ ଘିନିଛେଁ କେଁ, ଯେନ୍ଟା କି ଷ୍ଟୋନ୍ ବାଲା, ହେଟାକେ ଲଗେଇଦେଲ, ମସ୍ତ ହେଇଗଲା। ଆର୍ କାଣା ଦରକାର୍ ବାଗି ଲାଗ୍ସି। ତାପରେ ଫେର୍ ବି କିନି, ଫେର୍ ବି ଗୁଟେ ସାର୍ ଚୁଡ଼ି ନେଇକରି ଯାଉଛେଁ, ଜାଗା ଥିଲା କିନି ହେଥିର୍ ଲାଗି। ଆର୍ ବେଶୀ ଯଦି ଜାଗା ଢିଲା ଥିବା ବେଲେ କିନି, ସେ ଚୁଡ଼ିଟା ଇଆଡ଼େ ଇଆଡ଼େ ହେଇକରି ନେଇକେ ଫାଟି ବି ଯିବା ବୋଲିକରି କିନି ମୁଇଁ ପୁରା ସେନ ଭର୍ତ୍ତି କରି ଚୁଡ଼ି ନଉଛେଁ ଡବାଥି। ଦେଖି ପାରୁଥିବ, ସେ ଲମ୍ବା ଡବାରେ ପୁରା ଏଇଟା ଭର୍ତ୍ତି କରି ନଉଛେଁ। ଆରୁ ସବୁ ଜିନିଷଟା ମୁଇଁ ଇନ ପ୍ୟାକିଂ କରିସାରନି। ନେକ୍ସଟ ଭ୍ଲଗ୍ ଭିଡ଼ିଓରେ ଦେଖା କର୍ମା। ଏଇ ଭିଡ଼ିଓଟା ଇନ ଶେଷ କରସି, ବହୁତ ଲମ୍ବା ହେଇଗଲା ନା। ବାଏ।